Hello friends, welcome back my channel Ravi Patel Vlog. ଇଟା ଦେଖୁନ୍, ୟିପି ଏ, ଆଉ ଇଟାକେ ମୁଇଁ ଏନ୍ତା ଟିକେ ଖଣ ଖଣ କରିଦେଲି। ଆଉ ଇଟା ଦେଖୁନ୍, ଟେଷ୍ଟ ମେକର୍, ଇଟା ମ୍ୟାଗିର ମସଲା ହେଥି। ଆଉ ଇଟାକେ ମୁଇଁ ମସଲାକେ ୟୁଜ୍ ନି କରି କରି ମୁଇଁ ଅଲଗା ଷ୍ଟାଇଲରେ ବନଉଛେଁ। ଦେଖୁନ୍, ଇଟା ମୁଇଁ ଘି ଦେଲି, ତାର୍ ପରେ ହେ ମ୍ୟାଗିକେ ଖଣ ଖଣ ଭଙ୍ଗେଇ ଦେଇଥିଲି, ଆଉ ହେଟାକେ ଏଇଥି ଦେଲି ଘିଥି, ଆଉ ଟିକେ ଭାଜି ଦଉଛେଁ ମୁଇଁ। ଘିଥି ଭାଜି ଦଉଛେଁ। ମସଲା ବାଲା ତ ସଭେ ବନାସନ୍। ମ୍ୟାଗିଟା ଟେଷ୍ଟଲେସ୍ ଥିସି, ହେଥି ମାନେ କି ନୁନ୍ ଚିନି କିଛି ଥାଏନି, ହେନ୍ତା ହିଁ ଥିସି। ହେ ମସଲା ଥି ହିଁ ନୁନ୍ ଥିସି। ତ ଇଟାକେ ମୁଇଁ ବିନା ନୁନ୍ ଦେଇକରି ବନଉଛେଁ। ଇଟା ହେଟା ଭାଜି ଦେଲି, ତାରପରେ ଭାଜି ସାରିଲା ପରେ ଅଲଗାଲି। ଆଉ ହେଟେ ଗୁରସ୍ ଦେଲି ଗୁଟେ ସାଇଡ୍ ଦି, ଆଉ ଇଟା ଗୁରସ୍ ଗରମ୍ କରବା ଛାଡ଼ି ଦେଇଛେଁ। ଆଉ ଇଟା କଷ୍ଟର୍ଡ ପାଉଡର୍ ଏ, ଇଟାକେ ମୁଇଁ ଚାମଚେ 1.5 ଚାମଚ ନେଲି, ନାପିନି, ଅନୁମାନିକ ନେଲି ହେନ୍ତା 1.5 ଚାମଚ। ଆଉ ଇଟା ଥଣ୍ଡା ନର୍ମାଲ୍ ପାନିରେ ଇଟାକେ ମୁଇଁ ଏନ୍ତା ଚାମଚରେ ଏନ୍ତା ଗୁଲି ପକାଲି, ସବୁଆଡ଼େ ମିକ୍ସ ହେଇଯିବା ଯେନ୍ତା। ଆଉ ଇଟା ଆମର୍ ଗୁରସ୍ ଦେଇଥିଲି, ଇଟା ଗରମ୍ ହେଇଗଲାନ, ତ ଇଥି ମୁଇଁ ଯେତ୍କି ମିଠା ପସନ୍ଦ ହେତ୍କି ଆପଣମାନେ ଦେବେ। ମତେ ଯେତ୍କି ଭଲ୍ ଲାଗ୍ସି ମିଠା, ମୁଇଁ ଏଥି ଚିନି ଦେଲି। ଚିନିଟା ମେଲ୍ଟ ହେବାର୍ ତକ୍ ଏନ୍ତା ଟିକେ ଘାଣ୍ଟଲି ସବୁଆଡ଼େ, ଚିନିଟା ଜଲ୍ଦି ମେଲ୍ଟ ହେଇଯିବା କହି। ତ ଇଟା ମୋର୍ ଚିନି ମେଲ୍ଟ ହେଇଗଲାନ, ଆଉ ସେ ଯେନ୍ କଷ୍ଟର୍ଡ ପାଉଡର୍କେ ଘୁଲିଥିଲି ହେଟାକେ ଦେଇଦେଲି ଏଥି ମୁଇଁ। ହେଟାକେ ଟିକେ ଏନ୍ତା ଫେର୍ ସେ ଏନ୍ତା ହଲେଇ କରି ଦେବେ, କା'ଯେ କି ତଲେ ବସି ଯାଇସି। ଆଉ ଇଟା ଦେଲା ପରେ ଟିକେ ଭଲ୍ସେ ଏନ୍ତା ମିକ୍ସ କରବେ, ସବୁ ଟିକେ ଦାନା ଦାନା ରହି ବି ଯିସି କେତେବେଲେ କେନ୍ତା, ତ ଦେଲା ପରେ ମିକ୍ସ କରବେ ଭଲ୍ସେ। ତାପରେ ମୁଇଁ ଇନେ ଡ୍ରାଏ ଫ୍ରୁଟ୍ସ କାଟି ପକେଇଥିଲି, ଇଟା ବାଦାମ ଆଉ କାଜୁ କାଟି ପକେଇଥିଲି। ଆଉ ଇଟା ଇଲାଚି ପାଉଡର୍ ଟିକେ ଥିଲା, ହେଟାକେ ବି ଏଥି ଦେଇଦେଲି ସବୁଟା। ତାପରେ ସବୁଆଡ଼େ ମିକ୍ସ କଲି। ଆଉ ସେ ଯେନ୍ ଭାଜିଥିଲି ମ୍ୟାଗିକେ, ଘିଥି ବି ଯେନ୍ ଭାଜି ପକେଇଥିଲି, ହେଟାକେ ଏଥି ଦେଲି ଏଖେନ୍। ଆଉ ଏଇଟା ମିକ୍ସ କଲି ଫେର୍। ଆଉ ମ୍ୟାଗିଟା ତ 2 ମିନିଟ୍ ଥି ବନିଯାଇସି, ୟିପି ମ୍ୟାଗି ଯେନ୍ଟା ବି ହେଟା। ଆଉ ହେଟା 2 ମିନିଟ୍ ଥି ବନିଯାଇସି, ଲେକିନ୍ ଇଥି 2 ମିନିଟ୍ ଥି ନି ବନେ, 5 ମିନିଟ୍ ଲାଗ୍ସି। ଟିକେ ଓଭର କୁକ୍ କରି ଲାଗ୍ସି, ଟିକେ ବେଶୀ, ଟିକେ ଖାଲି ତ ସିଝି ଯାଇସି 2 ମିନିଟ୍ ଥି, ବାକି ଇଟା ଟିକେ ବେଶୀ ସିଝେଇ ଲାଗ୍ସି, ଯେତ୍କି ଦରକାର୍ ତାନୁ ଟିକେ ବେଶୀ ସିଝେଇ ଲାଗ୍ସି। ତ ଏଇଟା ସିଝଉଛେଁ ମୁଇଁ। ଆଉ ଇଟା ସବୁଆଡ଼ୁ ଏନ୍ତା ଇଏ କରି କରି ଇଟା ମୋର୍ ହେଇଗଲାନ ମୋର୍। ଆଉ ଟିକେ ଥି ହେଇଯିବା, ତ ଏଇଟା ମୁଇଁ ଗ୍ୟାସ୍ ବନ୍ଦ କରି କରି ଇଟା ଦେଖୁନ୍ କେନ୍ତା ହେଇଛେ। ପୁରା ସେ ଭୁଜିରେ ଯେନ୍ତା ପାୟସ୍ ରାନ୍ଧସନ୍ ହେନ୍ତା ହିଁ ହେଇଛେ। ଇଟା ମୁଇଁ ବାହାର୍ କରି, ଗ୍ୟାସ୍ ବନ୍ଦ କରି କରି ଉତରେଇ କରି ଇଟା ରଖିଦେଲି। ଟିକେ ଥଣ୍ଡା ହେଲା ପରେ ଇଟା ମୁଇଁ କରୁଛେଁ। ଏଖେନ୍ ତ ଥଣ୍ଡା ମାସ୍ ଏ, ତ ଗରମ୍ ବି ଖାଇ ହେବା, କିନ୍ତୁ ମିଠା ଜିନିଷଟା ଟିକେ ଥଣ୍ଡା ହେଲେ ହିଁ ଭଲ୍ ଲାଗ୍ସି। ଇଟା ଦେଖୁନ୍ କେନ୍ତା ପୁରା ପାୟସ୍ ଲେଖେ ଦିଶୁଛେ। ତାପରେ ଇତାର୍ ଉପରେ ମୁଇଁ ଏନ୍ତା ବାଦାମ ଟିକେ ଦେଇ ଦେଇଥିଲି। ଦେଖୁନ୍ କେତେ ବଢ଼ିଆ ଦିଶୁଛେ ପୁରା। ଏନ୍ତା ଥରେ ବନେଇକରି ଦେଖୁନ୍ ମ୍ୟାଗିକେ, ୟିପିକେ, ଯେନ୍ଟା ବି ବନାଲେ ବି ଚଲବା। Thanks for watching.